ଭାଇମାନେ, ଜୟ କିଷାନ। ଆସନ୍ତା ମଙ୍ଗଳବାର ଦିନ 26 ତାରିଖ ଦିନ 10ଟାରେ ଜିଲ୍ଲା କୃଷକ ସଂଗଠନର ଡାକରାରେ ସୋନପୁର ଜିଲ୍ଲାପାଳଙ୍କର ଅଫିସ ଆଗରେ ଗୋଟେ ବିକ୍ଷୋଭ ପ୍ରଦର୍ଶନ କରାହେବାର କାର୍ଯ୍ୟକ୍ରମ ରଖିଛନ୍ ଜିଲ୍ଲା ସ୍ତରୀୟ କୃଷକ ସଂଗଠନର ସଭାପତି ବୈକୁଣ୍ଠ ଶତପଥୀଙ୍କର ଆବାହନରେ ଇଟା ହଉଛେ। ଆଉ ସେନେ ପ୍ରମୁଖ ଆମେ କି ଗୋଟେ ଦାବିପତ୍ରଟେ ବି ଦେମା ଜିଲ୍ଲାପାଳଙ୍କୁ, ମହାମହିମ ରାଷ୍ଟ୍ରପତିଙ୍କ ଉଦ୍ଦେଶ୍ୟରେ ଜିଲ୍ଲାପାଳଙ୍କର ମାଧ୍ୟମରେ ଆମେ ଦେମା। ଆମର ପ୍ରମୁଖ ଦାବି ଭିତରେ ଦାବିମାନେ ରହୁଛେ, ଆମର ମଣ୍ଡିଟା ବହୁତ ଲେଟ୍ରେ ଖୁଲୁଛେ। ଆମର ବରଗଡ଼ର ପରେ ସୋନପୁରଟା ହଉଛେ ଆମର ପୁରା ଗୋଟେ ଚାଷ ପ୍ରବୀଣ ମାନେ ଜିଲ୍ଲା। କିନ୍ତୁ ବହୁତ ଦୁଃଖର କଥା, ବରଗଡ଼ରେ 2 ଦିନ ହେଲା ମଣ୍ଡି ଖୁଲଲାନ, ଆମର ସମ୍ବଲପୁରରେ ବି ଆଜି ମଣ୍ଡି ଖୁଲଲାନ, ବଲାଙ୍ଗୀରରେ 2 ତାରିଖ ମଣ୍ଡି ଖୁଲବା, ଅନ୍ୟ ଜିଲ୍ଲା ମାନକେ ବି ଖୁଲିଯିବା ଏନ୍ତା ଲାଗୁଛେ ଏଇ ଭିତରେ। କିନ୍ତୁ ସୋନପୁରର ମଣ୍ଡି 10 ତାରିଖ ଯାଇକରି ଖୁଲବା। ଆଜିର ଦିନରେ ଯଦି ଆମେ ଦେଖମା ବୋଲେ ପ୍ରାୟ ବହୁତ ଲୋକ ଚାଷ, ଧାନ ଅମଳ କରିଦେଇକିରି ମାନେ ରଖଲେନ, କିନ୍ତୁ ମଣ୍ଡି ସରକାର ଖୁଲବାରେ ବହୁତ ବିଳମ୍ବିତ ମାନେ ନୀତି ଧରିଛନ୍। ଆମେ ସେଇ ଜିନିଷ ଉପସ୍ଥାପନ କରବାର୍ ଲାଗି ଡିଏଲପିସି ମିଟିଂରେ ଯାଇ ବି ଥିଲୁ ଯେ ମାନେ କାହିଁ ଆମର ମାନେ ମଣ୍ଡି ନାଇଁ ଖୁଲବାର୍ ବୋଲି। କିନ୍ତୁ ବହୁତ ଦୁଃଖର କଥା, ସେ ମିଟିଂରେ ଯାହା ହେଲା ତ ଆପଣମାନେ ଜାଣିଛନ୍ ଆଉ ଦେଖୁଥିବେ ବି ମିଡ଼ିଆରେ, ଯେନ୍ ପ୍ରକାର ସେନ ପରିସ୍ଥିତି ହେଲା, ବହୁତ ଦୁଃଖଦ ଘଟଣା। ଆମର୍ ଜିଲ୍ଲା କୃଷକ ସଂଗଠନ କୌଣସି କାର୍ଯ୍ୟକ୍ରମ ଯେତେବେଳେ କରୁଛେ, ଆମର୍ ମାନଙ୍କର ସହଯୋଗ ସେନେ ନିହାତି ରହବାର୍ କଥା। ଜିଲ୍ଲା କୃଷକ ସଂଗଠନକେ ଆମେ ଯଦି ସହଯୋଗ ଯଦି ନାଇଁ କର୍ମା ବେଲେ ସେମାନେ ଆଗକେ ମାନେ ଆମର୍ ଚାଷୀମାନଙ୍କର ଯେନ୍ ଆମର୍ ରହୁଛେ ଗୁଡ଼ାଏ ଡିମାଣ୍ଡ, ସେଟାକେ ସେମାନେ କେନ୍ତି ଜିଲ୍ଲା ସ୍ତରରେ ଉପସ୍ଥାପନ କରବେ? ସେଥିର୍ଲାଗି ଆମକୁ ତାଙ୍କୁ ସହଯୋଗ କରବାକେ ପଡ଼ବା। ମୁଇଁ ଖାଲି ତରଭା ବ୍ଲକ୍ ବୋଲି ନାଇଁ, ସବୁ ବ୍ଲକ୍ର ଚାଷୀମାନକେ ମୁଇଁ ଅନୁରୋଧ କରମି, ଆମର୍ ମାନଙ୍କର ଏକଦମ୍ ନିହାତି ସହଯୋଗ ରହୁ ସେନେ। ଆଉ ଆମେ ମାନେ ଜିଲ୍ଲା କୃଷକ ସଂଗଠନର ହାତ ମୁଠାକେ ଟାଣ୍ କର୍ମା। ମୁଇଁ ଏକଦମ୍ ସଫା ସୁତରା ଭାବେ ମାନେ କହିଦେବାର୍ ଲାଗି ଚାହୁଁଛେ, ଆମର୍ ସଂଗଠନ କିମ୍ବା ଆମର୍ ଚାଷୀ, ଆମର୍ ସଂଗଠନ କୌଣସି ପ୍ରକାର ବି ରାଜନୈତିକ ଦଳ କିମ୍ବା ରାଜନୈତିକ ଆଦର୍ଶ ଉପରେ ବିଶ୍ୱାସ ନାଇଁ ରଖେ। ଆମର୍ ଚାଷୀ ସଂଗଠନ କୌଣସି ପ୍ରକାର ବି ମାନେ ହିଂସାତ୍ମକ ଜିନିଷକେ ମାନେ ସପୋର୍ଟ ନାଇଁ ଦିଏ। ଆମେ ଅହିଂସା ଉପରେ ବିଶ୍ୱାସ କରସୁଁ, ମହାତ୍ମା ଗାନ୍ଧୀଙ୍କର ଆଦର୍ଶରେ ଅନୁପ୍ରାଣିତ ଥିସୁଁ ସବୁବେଳେ। ଆଉ ଅହିଂସା ମାର୍ଗରେ ଆମେ ଯାହା ବି ହେବା, ଆମେ ଆମର୍ ମର୍ଯ୍ୟାଦା ରଖିକିରି, ଆମର୍ ଗଣତନ୍ତ୍ରର ମର୍ଯ୍ୟାଦା ରଖିକିରି, ସମ୍ବିଧାନର ମର୍ଯ୍ୟାଦା ରଖିକିରି ଏକା ଆମେ ସବୁଯାକ ସେନେ କର୍ମା ଆଉ କରସୁଁ ବି। ଆଜ୍ ତକ୍ ଯାହା ବି ଆମର୍ ହେଇଛେ, କେଭେ ବି ଆମେ ସମ୍ବିଧାନ କିମ୍ବା ଆମର୍ ଗଣତନ୍ତ୍ରକେ ଅପଦସ୍ଥ କରିକିରି ଆମେ କେଭେ କୌଣସି ଜିନିଷ ବି ନାଇଁ କରି। ମୁଇଁ ଅନୁରୋଧ କରବାର୍ ଲାଗି ଚାହୁଁଛେ, ଯେନ୍ ବି ଚାଷୀ ଭାଇମାନେ ଆମେ ମାନେ ଇଟା ଦେଖୁଛନ୍, ସେମାନେ ଅନ୍ୟ ଚାଷୀମାନକେ ବି ମାନେ ଇଟାକେ ପଠଉନ୍ ଆଉ ମାନେ ସେମାନକେ ପ୍ରବର୍ତ୍ତଉନ୍ ଆଉ ସେମାନକେ ବୁଝଉନ୍ ଯେ ଆମେ ଯଦି ଚାଷୀମାନେ ଯଦି ଯାଇକିରି ଯଦି ସହଯୋଗ ଯଦି ନାଇଁ କର୍ମା ଆଉ ସେନେ ଯଦି ଆମେ ଯଦି ଆମର୍ ତାକତ୍ ଯଦି ନାଇଁ ଦେଖାମା, ଜିଲ୍ଲା ପ୍ରଶାସନ କେଭେ ବି ଆମର୍ କଥା ନାଇଁ ଶୁଣେ। ଆଉ ଆପଣମାନେ ଜାଣିଥିବେ, ମଣ୍ଡିକେ ମାନେ ଏତେ ଡେରି କରବାରଟା ଏଇଟା ଗୋଟେ ଭଲ୍ କାମ ନୁହେଁସେ। ଆମେ ତାପରେ ବିଭ୍ରାନ୍ତିକର ପରିସ୍ଥିତି ଗୋଟେ ସୃଷ୍ଟି ହେଇଯାଇଛେ, ଧାନ ଅଖା ବସ୍ତାରେ ଯିବା କି ପ୍ଲାଷ୍ଟିକ୍ ବସ୍ତାରେ ବି ନେବେ। ଧାନ ଏଫଏକ୍ୟୁ ବୋଇଲେ କାଣା? ଆଜ୍ ତକ୍ ଧାନ କେଭେ ଏଫଏକ୍ୟୁରେ ନାଇଁ ଯିବାର୍। ତାହେଲେ ଏଫଏକ୍ୟୁ ଧାନ କାଣା କୌଣସି ବି ଚାଷୀ ନାଇଁ ଜାଣିଥିବେ। ଆର୍ ଯଦି ବି ମାନେ ଖାତା ପତ୍ରରେ ଯାଉଛେ ବୋଇଲେ ଏଫଏକ୍ୟୁ ଧାନ ଖାଲି ଖାତା ପତ୍ରରେ ହିଁ ଏକା ଯାଏସି। ପ୍ରାକ୍ଟିକାଲି ମାନେ କେଭେ ବି ଧାନ ଆମେ ଏଫଏକ୍ୟୁ କେନ୍ତାଟା ଆମେ ନାଇଁ ଜାଣବାର୍। ତାହେଲେ ଯଦି ଏଫଏକ୍ୟୁ ଯାଉଥିବା ବୋଇଲେ ବି ସେ କାଟା ବଛାରେ ହିଁ ଏକା ସେଟା ଯାଏସି। ତ ହେଥିର୍ଲାଗି ବୋଲି ଆମେ ଜିଲ୍ଲା ପ୍ରଶାସନର ସାଙ୍ଗେ ମୁହାଁମୁହିଁ ଭାବେ ଆଲୋଚନା କରିକିରି ଆଗକେ ମାନେ କାଣା ସେମାନେ ଚାଷୀମାନଙ୍କର ଲାଗି ବୋଲି ସ୍ଥିର କରିଛନ୍, ସେଟା ବି ଜାଣବାର୍ ଚେଷ୍ଟା କର୍ମା। ତଥା ମାନେ ଆଖର୍ ପାଖର୍ ଯେନ୍ ମାନେ ଆମର୍ ସାଙ୍ଗେ ଯେନ୍ ମାନେ ଚାଷୀମାନେ ଓତପ୍ରୋତ ଭାବେ ଜଡ଼ିତ ଅଛନ୍, ସେମାନକେ ବି ଆମେ ଆସିକିରି ବୁଝାମା। ଆଉ ଆମର୍ ପ୍ରମୁଖ ଦାବି ରହବା, ମାନେ କୌଣସି ବି ବସ୍ତାରେ ବି ମାନେ ଧାନ ଯାଉ କି କୌଣସି ବି ପ୍ରକାରରେ ବି ମାନେ ଧାନ ପହୁଞ୍ଚୁ, ମାନେ ଚାଷୀ ଅପଦସ୍ଥ ନାଇଁ ହଉ, ହଇରାଣ ନାଇଁ ହଉ। ଆଉ ମାନେ ଯେନ୍ତି ଆମର୍ ମଣ୍ଡିଟା 1 ତାରିଖରୁ ଯେନ୍ତି ଖୁଲବେ, ତାର୍ ପ୍ରତି ଯେନ୍ତି ସରକାର ଆଉ ଜିଲ୍ଲା ପ୍ରଶାସନ ଯତ୍ନବାନ ହେବା, ଆମେ ତାର୍ ପ୍ରତି ଆମେ ଦାବିଟା ଆମେ ଆମର୍ ମୁଖ୍ୟ ଦାବି ହିସାବରେ ଦେମା। ସେଥିର୍ଲାଗି ଆପଣମାନଙ୍କର ନିହାତି ସହଯୋଗ ଦରକାର। ମୁଇଁ ଅନୁରୋଧ କରମି, ଦଳ ମତ ନିର୍ବିଶେଷରେ, ଜାତିଗତ ନିର୍ବିଶେଷରେ ଆଉ ଧର୍ମ ମତ ନିର୍ବିଶେଷରେ ସମସ୍ତେ ଯାକ ଆମେ ଚାଷୀ ହେଇକିରି ସେନେ ରୁଣ୍ଡ ହେମା ଆଉ ଆମେ ଆମର୍ ଦାବି ଜିଲ୍ଲା ପ୍ରଶାସନର ଆଗେ ଉପସ୍ଥାପନ କର୍ମା। ଜୟ କିଷାନ ଭାଇମାନେ, ସମସ୍ତେ ଭଲରେ ଥାଉନ୍ ଆଉ ମାନେ ଆଗକେ ଯେନ୍ତି ସଂଗଠନଟା ଆହୁରି ମଜବୁତ ହେବା, ତାର୍ ପ୍ରତି ଯତ୍ନବାନ ହେମା। ଆମେ ନିଜେ ବି ଯିମା ଆଉ ଆମର୍ ସାଙ୍ଗେ ଅନ୍ୟ ଚାଷୀମାନେ ବି ଯିବାର୍ ଲାଗି ବୋଲି ସେମାନକେ ବି ଆମେ କହେମା। ଜୟ କିଷାନ ଭାଇମାନେ।